Hello friend, welcome to my channel Sambalpuri vlog from ସିକିମ୍ରୁ। ଆଜି ମୁଇଁ ଆପଣଙ୍କୁ ମୋର୍ ହେୟାର୍ କେୟାର୍ ବିଷୟରେ ବତାମି, ଯେନ୍ଟାକି ବହୁତ କାମରେ ଆସ୍ବା ଆଉ ହେୟାର୍ ଗ୍ରୋଥ୍ ବି ହେବା ଆଉ ଡ୍ୟାଣ୍ଡ୍ରଫ୍ ବହୁତ କମ୍ ହେଇଯିବା। ସପ୍ତାହକ ଥରେ ଲଗାବେ। ଆଉ ମୁଇଁ ମୋର୍ ଅଏଲ୍ ସାଙ୍ଗେ ଲଗାସି tea tree oil, essential tea tree oil, ଯେନ୍ଟାକି ମୁଇଁ ୟୁଜ୍ କରସି ମୋଦିକେୟାରର। ବହୁତ କାମ୍ ଦେସି, ହେୟାର୍ ଗ୍ରୋଥ୍କେ ଯେନ୍ତା କାମ୍ ଦେସି, ଡ୍ୟାଣ୍ଡ୍ରଫ୍କେ, ସାଇନ୍ରେ କାମ୍ ଦେସି, ବହୁତ ଭଲ୍ କାମ୍ ଦେସି। ଟି ଟ୍ରି ଅଏଲ୍ରେ ବହୁତ ବହୁତ ପ୍ରପର୍ଟି ମାନେ ଅଛେ। ଆଉ ମୁଇଁ ସବୁବେଲେ ୟୁଜ୍ କରସି ନିହାର ନେଚୁରାଲ୍ ଅଏଲ୍, ନଡ଼ିଆ ତେଲ୍, ଯେନ୍ଥିନ୍ ବେଶୀ ବିଲକୁଲ ବାସ୍ନା ନାଇଁ ଥାଏ କି ଫ୍ରେଗ୍ରେନ୍ସ ବିଲକୁଲ କିଛି ନାଇଁ ଥାଏ। ମତେ ଇଟା ଏକା ଭଲ୍ ଲାଗ୍ସି, ତ ମୁଇଁ ଇଟା ୟୁଜ୍ କରସି। ଆଉ ଯେତ୍କି ମୋର୍ ହେୟାର୍ରେ ଲାଗ୍ସି, ହେତ୍କି ତେଲ୍ ନେସି, ନଡ଼ିଆ ତେଲ୍, ଆଉ ସେଥିନ୍ ମିଶାସି 10 ଡ୍ରପ୍ ୟା 11 ଡ୍ରପ୍ ମୋର୍ ଟି ଟ୍ରି ଅଏଲ୍। ତାକେ ମିଶେଇକିରି ହେୟାର୍ରେ ଭଲ୍ କରି ସ୍କାଲ୍ପରେ ମସାଜ୍ କରସି ତାକେ। ଆଉ 2-4 ଘଣ୍ଟା ରଖ୍ଲା ପରେ ମୁଇଁ ତାହାକେ ବାଲ୍ ଧୁଇ ନେସି। ସପ୍ତାହକ ଥରେ ଇଟା ମୁଇଁ କରସି। ଆଉ ଯଦି ଆପଣଙ୍କର୍ ମୁହେଁ ସ୍କିନ୍ରେ ଏକ୍ନି ହେଇଛେ, ଏକ୍ନି ପ୍ରୋବ୍ଲେମ୍, ତ ଆପଣ ଇୟରବଡ଼୍ରେ ଗୁଟେ ଡ୍ରପ୍ ଜଷ୍ଟ ନେବେ ଆଉ ସେଟାକେ ଏକ୍ନି ଜାଗାରେ ଦେଇନେବେ, ତ ଏକ୍ନି 2-3 ଦିନେ ହିଁ କମ୍ ହେଇଯିବା। ଆମେ ଏଇଟାକେ ଏକ୍ନିର ଦାଗ ଛଡ଼ାବାର୍ ଲାଗି ବି ୟୁଜ୍ କରିପାରମା। 1 ଚାମଚ ହନିରେ, ମହୁରେ 2 ଡ୍ରପ୍ ଟି ଟ୍ରି ଅଏଲ୍ ନେଇକିନା ପୁରା ପତଲା ଲେୟର୍ କରି ଫେସ୍ର ଚାରିଆଡ଼େ ସବୁଆଡ଼େ ଆମେ ଟିକେ ଲଗେଇଦେମା। 10 ମିନିଟ୍ ପରେ ତାହାକେ ଆମେ ଧୁଇନେମା ଆମର୍ ନର୍ମାଲ୍ ୱାଟର୍ରେ। ତ ଏନ୍ତା ମାସେ କଲେ ଏକ୍ନିର ଦାଗ ପୁରା କମି ଯାଏସି। ମୁଇଁ ଯେନ୍ ଟି ଟ୍ରି ଅଏଲ୍ ୟୁଜ୍ କରୁଛେଁ, ଇଟା ମୋଦିକେୟାର ଏ, 330 ଟଙ୍କା ଏ। ଆଉ I Hope video ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ଆଉ ଏନ୍ତା ୟୁଜଫୁଲ୍ ଭିଡ଼ିଓ ଆଉ ଯଦି ଆପଣ ଦେଖବାର୍ ଲାଗି ଚାହୁଁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଲାଇକ୍, ସେୟାର, କମେଣ୍ଟ ବି କରବେ। Thank you.